ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର୍ ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଆଜି ହଉଛି ଗଜାମୁଗ ବୁଟ ସକାଳୁ ଖାଏସୁଁ ଯେନ୍, ସେଟା ଟିକେ ବଳି ଯାଇଥିଲା, ସେଥି ଖିଚଡ଼ି ଟିକେ କରିମି ବୋଲି ଇଚ୍ଛା କଲି। ଏଇଟା କରୁଛେଁ ଦେଖୁନ୍, ଏଟା ଦୁଇ ଜଣ ଖାଏମୁ ଖାଲି, ହେଥିଲାଗି ଟିକେ ଚାଉଳ ନେଇଛେଁ। ହେଟା ଦୁଇ ଜଣ ଲାଗି ଯେତ୍କି ହେବା ଚାଉଳ ହେତ୍କି ନେଇଛେଁ। ଆଉ ସେ ମୁଗ ବୁଟ ଥି ମିଶେଇଥିଲି ନ, ଦେଖାମି ବୋଲି ନାଇଁ ଭାବିଥାଇ ନ, ମିଶେଇଥିଲି ନ ହେଟା। ତାପରେ ଅଧା କପ୍ ବାଗିର୍ ଚାଉଳ ମିଶେଇଥିଲି ନ, 1.5 କପ୍ ଚାଉଳରେ ଆମକୁ ଦୁଇ ଜଣକୁ ଠିକ୍ ହେଇଯାଏସି। କପ୍ ମାନେ ହେ ଯେନ୍ ମସଲା ଇଏ କରସନ୍, ହେଟା ରଖିଛି ମାପ ତ, ଦେଖିଲେ ଯେନ୍ଟା ଥରେ ଦେଇଥିଲି, ହେଟା 1.5 କପ୍ ଚାଉଳ ଦେଇଛେଁ। ଆଉ ଗଜା ମୁଗ ବୁଟ ଆଉ କାଣା କି ସେ ପାତଲ୍ଘଣ୍ଟା କାଟିକି ଦେଇଛେଁ, ଝୁଲେର୍ କାଟିକି ଦେଇଛେଁ। ବାରିରୁ ଯେନ୍ ଯେନ୍ଟା ବାହାରିଥିଲା ସବୁ ପରିବା ଟିକେ ଟିକେ ହେରା ଦେଇଛେଁ, ବେଶୀ ନାଇଁ ଦେଇ କିଛି। ଏଇଟା ଧୋଇକିରି ଆନ୍ଲି। ଚାଉଳଟାକେ ଆଗ ପାଣି ଫୁଟେଇକି ବି କଲେ ବି ହେସି, କିନ୍ତୁ ପ୍ରେସର୍ କୁକର୍ କଲି ବୋଲିକିରି ମୁଇଁ ଏଇଟା ଜିରା ଟିକେ ଫୁଟେଇଦେଲି, ଆଉ ହେଟାକେ ସବୁକେ ଦେଇଦେଲି। ଆଉ କିଛି ନାଇଁ ଦେଇ ଦେଖୁନ୍, ଖାଲି ହଳଦୀ, ଲୁଣ ଆଉ ଗାଈ ଘିଅ ଟିକେ ଦେଇଛେଁ। ଖାଲି ଏନ୍ତା ସିମ୍ପୁଲ୍ କଲେ ବହୁତ ଟେଷ୍ଟ ଲାଗ୍ସି। କରସି ମଝି ମଝି ଏନ୍ତା ମୁଇଁ। ଗଜା ମୁଗ ବୁଟ ଯେନ୍ ଦେସି, ଆଜି ବଳି ଯାଇଥିଲା ଦେଲି, ନା ହେଲେ ବି ଖାଲି ଲୁଣ, ହଳଦୀ ଆଉ ମୁଗ ଡାଲିରେ ବି କଲେ ବି ଭଲ୍ ଲାଗ୍ସି। ଆପଣମାନେ କରସନ୍ କହେବେ, କମେଣ୍ଟ କରବେ। ଆଉ ଦେଖୁନ୍, ଯେତ୍କି ହେଟା ଚାଉଳ ଥିଲା, ତାର୍ ଡବଲ୍ ପାଣି ଦେଇଦେଲି। ଟିକେ ପାଣି ହେଲେ ଏଇଟା ଲୁଥଲୁଥିଆ ହେଲେ ଭଲ୍ ଲାଗ୍ସି ଖିଚଡ଼ିଟା। ମୋର୍ ଚ୍ୟାନେଲ୍କେ ଯେନ୍ମାନେ ନୂଆ କରି ଆସୁଛନ୍, ସବସ୍କ୍ରାଇବ୍ କରୁନ୍, ଫୁଲ୍ ୱାଚ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରୁନ୍। ଆଉ ଫେସବୁକ୍ରେ ଯେନ୍ମାନେ ଦେଖୁଛନ୍ ବି ଟିକେ କମେଣ୍ଟ କରିକିରି ଲାଇକ୍ଟେ ଲେଖା କରୁନ୍। ଏଇଟା ଗାଈ ଘିଅ ଚାମଚେ ଦେଲି, ଏତ୍କି ନଇ ତାର୍, ଆଉ କିଛି ନାଇଁ। ଲୁଣ ଟିକେ, ହଳଦୀ ଟିକେ ଆଉ ଗାଈ ଘିଅ ଟିକେ ଆଉ ଜିରା ଟିକେ ଫୁଟେଇଛେଁ, ତେଜପତ୍ର ଦେଇଛେଁ। ଏଇଟା ଯୁଡ଼େ ସିଟି ମରେଇଦେମି, ହାଇରେ ପୁରା ଯୁଡ଼େ ସିଟି ମରେଇଦେମି। ଆଉ ହେଲା, ଆଉ କିଛି ନାଇଁ। ଦେଖୁନ୍ ଏଇଟା। ଆଉ ଇତାର୍ ସାଙ୍ଗେ ପାପଡ଼, ଦହି ଏନ୍ତାଟା କରିକି ଖାଏସୁଁ ଆମେ। ଇଟା ଦେଖୁନ୍ ହେଇଗଲାନ, ଯୁଡ଼େ ସିଟି ମରଲାକେ ମୁଇଁ ଗ୍ୟାସ୍କେ ବାହାର କରିଦେଲି। ଆଉ ଏଇଟା ଦେଖୁନ୍ ପୁରା ପରଫେକ୍ଟ ହେଇଯାଇଛେ। ଏଟା କିଛି ବେଶୀ ନାଇଁ କରେ। ଏଟା ଦେଖୁନ୍, ଧନିଆ ପତ୍ର ଟିକେ ଆଣିକି ଦେଇଦେଲି। ଆଉ ବୁନ୍ଦି ଅଛେ, ଆଉ ଦହିକି ରାଇତା କରମି, ଆଉ ବାଇଗଣ ଭାଜିଛେ। ବାରିଆଡ଼ୁ ବାଇଗଣ ଆଣିଥିଲି, ବାଇଗଣକେ ହେଟା ଗୁଟା ଗୁଟାକି ଭାଜି ଦେଇଛେ। ଏତ୍କି ନ ଖାଏମୁ। କେନ୍ତା ଲାଗଲା ଆମର୍ ଖିଚଡ଼ି ଯେ କହେବେ। ଆପଣମାନେ ଏନ୍ତା କରସନ୍ ନାଇଁ ଜାଣେ, କରିକି ଖାଇ ଦେଖବେ। ଠିକ୍ ଅଛେ, ରଖୁଛେଁ।